ମା ମୋର୍ ଡାକ୍‌କେ ଶୁନୁଛନ୍ ପିଲା। ଇହାଦେ ଟିକେ ଟିକେ ଶୁନି ବସଲେନ ବୁଢ଼ୀ। ସତେ? ଗରମ କର, ଗରମ କର, ଘନାକେ ଗରମ କର। ମାମୁଁ ଗୋ, ଯେନ୍ ବାଟେ ଗଲେ ଗୋ ମୁଇଁ, ମତେ ଡାକି ସଭେ କହୁଛନ୍, କାହାର ଘରର୍ ତୁଇ ବାବୁ, ତୋର୍ ମା ବୁଆ କିଏ ବଲୁ। କାଁ ବୋଲି କହେମି ତତେ, ମୁଇଁ କିଛି ଜାନି ନାଇଁ। ମୋର୍ ମା ବୁଆ କିଏ ଯେ ମୁଇଁ କେଭେ ଦେଖି ନାଇଁ। ଏ ମୁଇଁ କାହାକେ କହେମି ମା, ଏ ତୁଇ କହ ଗୋ ସମଲେଇ ମା, ଏ ମୁଇଁ କାହାକେ କହେମି ମା, ଏ ମୁଇଁ କାହାକେ କହେମି ମା, ଇହାଦେ କହ ଗୋ ସମଲେଇ ମା। ଏ ମୁଇଁ କାହାକେ କହେମି ମା, ଇହାଦେ କହ ଗୋ କାଲିକା ମା। ମାମୁଁ ଗୋ, ଇହାଦେ ମା ମୋର୍ ଡାକ୍‌କେ ଶୁନଲେ କେଁ ପିଲା? ହଁ, ଇହାଦେ ଟିକେ ଟିକେ ଶୁନି ବସଲେ ବୁଝା। ମା ଟିକେ ଟିକେ ଖାଲି ଶୁନୁଛନ୍। କମ୍ ହିସାବେ। ସତେ? ହଁ, ହଁ। ମାମୁଁ ଗୋ, ଏନ୍ତା ଡାକି ଡାକି ସକାଲ ପାଇଯିବା ପିଲା। କାଁ ବେଲ? ଏନ୍ତା ଡାକି ଡାକି ସକାଲ ପାଇଯିବା ଗୋ। ହୟ ପିତା, ହୟ। ମା ନି ଶୁନନ୍ କି ବାପା ବି ମୋର୍ ଡାକ୍ ନି ଶୁନନ୍ ପିଲା। ଆର୍ ଥରେ ଡାକବ। ମା, ମୁଇଁ ଗାଁ ପିଲାମାନକେ ଡାକଲେ ଶୁନବେ କେଁ ବୋଲଛି। ଇନ? ହଏ ଗୋ। ଏ ଭାଇ ମାନେ କେତେ ବେଲ ବୋଲୁଛନ୍। ସତେ? ହଁ, ହଁ, ହଁ। ମା ଆସଲା ବେଲେ ତ ଲୁହୁର ଟୁପୁର, ଲୁହୁର ଟୁପୁର, ଲୁହୁର ଟୁପୁର ହଉଛନ୍ ପିଲା। ଡେରା ତରା ତରା, ଡେରା ତରା ତରା, ଡେରା ତରା ତରା ହଉଥିଲେ। ହଁ, ଧାଙ୍ଗରୀକେ ଏକଲା ଦେଖିଲେ ବେଟ ତୁନ ବୋଲଛନ୍। ମାମୁଁ ଗୋ, ତାହେଲେ ସତେ ଶୁନବେ? ହଁ, ବାଧ୍ୟ ଶୁନବେ। ମା, ତମେ ବିଶ୍ୱାସ କରୁଛ? ନମ୍ବର ବି ଦେଇ ଦିଅ। ସତେ? ହଁ, ହଁ। ମାମୁଁ ଗୋ, ତାହେଲେ ଡାକି ଦେଖମା ନିକେ। ଠିକ ଅଛେ। ୟାର କସି କମଲା, ମୁଇଁ ତ କସି କମଲା। ଏ ମୋର୍ ବାସେ କହଁରା। ଇ ଗାଁର ପିଲାମାନକେ ଦେମି ମୁଇଁ, ଧଙ୍ଗରାମାନକେ ଦେମି ଗୋ, କରଲେ ମତେ ଆଦର। ଇ ଗାଁର ପିଲାମାନକେ ଦେମି ମୁଇଁ, ବୁଢ଼ାମାନକେ ଦେମି ଗୋ, କରଲେ ମତେ ଆଦର। କସି କମଲା, ମୁଇଁ ତ କସି କମଲା। ଏ ମୋର୍ ବାସେ କହଁରା। ଇ ଗାଁର ପିଲାମାନକେ ଦେମି ମୁଇଁ, ଛୁଆମାନକେ ଦେମି ଗୋ, କରଲେ ମତେ ଆଦର। ଇ ଗାଁର ବୁଢ଼ାମାନକେ ଦେମି ମୁଇଁ, ରସିଆମାନକେ ଦେମି ମା, କରଲେ ମତେ ଆଦର। ମାମୁଁ ଗୋ, ସେ ଆଜ୍ଞା ଗୁଟେ ଆସିକରି ବାଣୀ କଲାରେ ମୁଗ୍ଧ ହେଇ ଗୋ ପିଲା। ଆଚ୍ଛା। କିଛି କିଛି ଟଙ୍କା ଦେଇଛନ୍ ଗୋ। ହଁ, ହଁ। ସେ ମାମା ହେସନି ମାଣିକେଶ୍ୱରୀ ଘଣ୍ଟ ଗୁଟେ ରଖିଥାନ୍ତେ ବୋଲାନ ଦେଖବା। ହରି ବୋଲ। ତାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତି ହୋ ବୋଲାନ ଦେଖବା। ହରି ବୋଲ। ତାଙ୍କର ଘରେ ଧନ ଜନ ଗୋପଲକ୍ଷ୍ମୀ ପରିପୂର୍ଣ୍ଣ ହୋ ବୋଲାନ ଦେଖବା। ହରି ବୋଲ। ଆଉ ଥରେ ଗୋ ପିଲା। ହରି ବୋଲ। ମାମୁଁ। ମା, ଇହାଦେ ଧଙ୍ଗରାପଣା, ଇହାଦେ ଧଙ୍ଗରାପଣା ଜଣା ପଡୁଛେ ପିଲା। ଇହାଦେ ଜଣା ପଡବା। ହଏ ଗୋ। ମାମୁଁ। ୟାର କସି କମଲାକେ ପିଲା କଲେ କଲେ ତୁଲବୁ ଗୋ, କଲେ କଲେ ତୁଲବୁ। ଆର୍ ଗୁଟେ ନାଇଁ କି ଯୁଡ଼େ ନାଇଁ, ଲୋଭ ନାଇଁ କରବୁ ମା, ଲୁଭେ ନାଇଁ ମରବୁ ଗୋ, ଲୁଭେ ନାଇଁ ମରବୁ। କସି କମଲାକେ ପିଲା କଲେ କଲେ ତୁଲବୁ ଗୋ, କଲେ କଲେ ତୁଲବୁ। ଆର୍ ଗୁଟେ ନାଇଁ କି ଯୁଡ଼େ ନାଇଁ, ଲୋଭ ନାଇଁ କରବୁ ମା, ଲୁଭେ ନାଇଁ ମରବୁ ଗୋ, ଲୁଭେ ନାଇଁ ମରବୁ। ଆର୍ ମତେ ତୁମେ ଲଭ୍ କର, ମତେ ତୁମେ ଲଭ୍ କର, ମତେ ତୁମେ ଲଭ୍ କର। ମୁଇଁ ତ ଦିବାନୀ ତୋର। ଇ ଗାଁ ଧଙ୍ଗରା ମାନକେ ଦେମି, ମୁଇଁ ବୁଢ଼ା ମାନକେ ଦେମି ରେ, କରଲେ ମତେ ଆଦର। ଇ ଗାଁ ଛୁଆ ମାନକେ ଦେମି, ମୁଇଁ ରସିଆ ମାନକେ ଦେମି ମା, କରଲେ ମତେ ଆଦର। ମାମୁଁ, ଯେନ୍ ଗୋ ପିଲା। ଇହାଦେ ମୋର୍ ଡାକ୍‌କେ ତ ଇ ଧୁଙ୍ଗରା ମାନେ ବି ନି ଶୁନଲେ ଗୋ। ଫିର୍ ବି ନି? ମା, କେନ୍ତା କଲେ ଶୁନବେ ବୋଲଛି। ଏ ମା, ଭଲ୍ କରି ଡାକବ ବୋଲେ ଶୁନବେ କାଏଁ? ସତେ? ହଁ, ହଁ। ବୋଲେ ଏନ୍ତା ଡାକଲେ ନି ଶୁନନ୍ ବୋଲଛି। ଭଲ୍ କରି ଡାକ। ସତେ ଗୋ? ହଏ। ଏ ତୁଇ ନାଇଁ କାନ୍ଦବୁ, ଏ ତୁଇ ନାଇଁ କାନ୍ଦବୁ। ୟାର୍ ମତେ ଦେଖି ବେଦି ସାଲେ ବସି। ଓଏ! ନାଇଁ ତ ଲୋକ୍ କହେବେ ଢୁଲିଆ ତତେ, ନାଇଁ ତ ଲୋକ୍ କହେବେ ମାମୁଁ ତତେ, ଇ ବାଣୀ ସାଙ୍ଗେ ଥିଲା କେଁ ଫସି। ନାଇଁ ତ ଲୋକ୍ କହେବେ ମାମୁଁ ତତେ, ନାଇଁ ତ ଲୋକ୍ କହେବେ ଢୁଲିଆ ତତେ, ଇ ନନୀର୍ ସାଙ୍ଗେ ଥିଲା କେଁ ଫସି। ତୁଇ ନାଇଁ କାନ୍ଦବୁ, ଏ ତୁଇ ନାଇଁ କାନ୍ଦବୁ, ଆର୍ ମତେ ଦେଖି ବେଦି ସାଲେ ବସି। ନାଇଁ ତ ଲୋକ୍ କହେବେ ଢୁଲିଆ ତତେ, ନାଇଁ ତ ଲୋକ୍ କହେବେ ସମାରୋହ ତତେ, ଇ ବାଣୀ ସାଙ୍ଗେ ଥିଲା କେଁ ଫସି। ନାଇଁ ତ ଲୋକ୍ କହେବେ ମାମୁଁ ତତେ, ନାଇଁ ତ ଲୋକ୍ କହେବେ ଢୁଲିଆ ତତେ, ଇ ନନୀ ସାଙ୍ଗେ ଥିଲା କେଁ ଫସି। ମାମୁଁ ଗୋ, ମା, ଇହାଦେ ଶୁନଲେ ପିଲା। ମା, କାଏଁ ହେଲା ଯେ ଧୁଙ୍ଗରା ମାନକେ ବି ମତେ ପର୍ କରିଦଉଛନ୍ ବୋଲଛେ। ମାମୁଁ, ତାକରଟା ମାନେ ଥିବେ ଗୋ ପିଲା। ବେଲେ ନନୀ ନିକେ ଯିମୁ ବେଲେ କହେବେ ବୋଲଛନ୍ ନିକେ। ସତ୍ କଥା। ମାମୁଁ, ଯାହାର ଗାଡ଼ି ଏକା ସେ ଚଲାବା ପିଲା। ଆମେ ଯେତେ ଲୋଭ କଲେ ବି ନି ପାରୁ ନିକେ। ମାମୁଁ ଗୋ, ତାହେଲେ ଏନ୍ତା ଡାକନା ଯେ ନି ଶୁନଲି। ଆର୍ ଘା ଡାକଲେ ଶୁନବି। ଏ ମା, ଟିକେ ଭଲ୍ କରି ଡାକ। ଇ ଫ୍ରେଣ୍ଡସିପ୍ ଥି ଥିଲ ବୋଲି ବାବୁ ଗୋ ସବୁ ଦେଲ ପାସରି। ଇ ଫେସବୁକ୍ ଇନଷ୍ଟାର ଚାଟିଂକେ ଡିଲେଟ୍ ଦେବନ ମାରି। ମାମୁଁ ଗୋ, ୟାର ଫ୍ରେଣ୍ଡସିପ୍ ଥି ଥିଲ ବୋଲି ବାବୁ ଗୋ ସବୁ ଦେଲ ପାସରି। ଇ ଫେସବୁକ୍ ଇନଷ୍ଟାର ଚାଟିଂକେ ଡିଲେଟ୍ ଦେବନ ମାରି। ଏ ମୁଇଁ କାଁ କରମି ଧନ, ମୋର୍ ତ ନାଇଁ ବୁଝୁଛେ ମନ। ମୁଇଁ କାଁ କରମି ଧନ, ମୋର୍ ତ ନାଇଁ ବୁଝୁଛେ ମନ। ଆର୍ ମତେ ତୁମେ ଜନ ଭୁଲି। ମାମୁଁ ଗୋ। ମୋର୍ ତ ପିନ୍ଧାନି ସରିଗଲାନ ଗୋ, ବରାତି ଆଇବେ ଖାଲି। ମୋର୍ ତ ବିହା ଡେଟ୍ ଠିକ୍ ହେଲାନ ଗୋ, ବରାତି ଆଇବେ ଖାଲି। ମୋର୍ ତ ପିନ୍ଧାନି ସରିଗଲାନ ଗୋ, ବରାତି ଆଇବେ ଖାଲି। ମାମୁଁ ଗୋ, ମା ଏଛିନି ବି ନି ଶୁନଲେ ପିଲା। ଇହାଦେ ଟିକେ ଟିକେ ଶୁନି ବସରେ ବୁଧା। ମା ଗୋ, କେତେବେଲ୍ ହେଲେ ହେଲା ବୋଲବେ? ଗ୍ରାହକ ଲାଗୁଛନ୍ ବୁଧା। ସତେ? ହଁ। ମାମୁଁ ଗୋ। ତାହେଲେ ଇହାଦେ ଶୁନବେ ବୋଲଛ? ଇହାଦେ ବାଧ୍ୟ ଫୁଲ ପ୍ରସାଦ ଧରିକି ଯିବ। ମାମୁଁ। ଓଏ! ତାହେଲେ ଇହାଦେ ଶୁନବେ ଗୋ। ଆମର ଲୁକ ବାକ ଅଛନ୍ ବୋଲିକରି ତମେ ଲାଜୁଛ କେଁ ରେ? ଇ ସାଇକଲ ରାଇ ଝାଇ, ଇ ସାଇକଲ ରାଇ ଝାଇ। ଇ ସାଇକଲ ରାଇ ଝାଇ, ସାଇକଲ ରାଇ ଝାଇ, ଯେତେ ନଚାଲେ ବି ନାଇଁ ହାରେ ମୁଇଁ, ଯେତେ ନଚାଲେ ବି ନାଇଁ ହାରେ ମୁଇଁ। ଇ ଶୀତଲାର ନନି ମୁଇଁ ରେ ଚପରାତି, ଗଞ୍ଜା କୁକୁରା ଡାକିଲା ରାତିରେ ଉପର ପଡ଼ାତି, ତତେ ଫଟକରାର ନନି ମୁଇଁ ରେ ଚପରାତି। ମାମୁଁ ଗୋ, ଏନ୍ତା ଡାକି ଡାକି ସକାଲ ପାଇଯିବା ପିଲା। ମା କିହେ ନି ଶୁନ, ତାହେଲେ ମୁଇଁ ଯାଉଛେଁ ନ ଗୋ ପିଲା। ହଏ ଗୋ। ଯେ, আগো! হয় গো, এ কুটুম, এ মাহি, এ। ମା, ଯେ କାଁ ବୋଲଛ? ଆସ ତ, ଆସ। ଯେ କାଁ ବୋଲଛ ଗୋ ପିଲା? ଆ ଟିକେ ଆସ। ମା, କାଁ ହେଲା ଗୋ? ଭିତରକେ ଆସ। ମା, ହେଲା କେଁ ଗୋ ପିଲା? ମନ୍ଦିରକେ ଆସ। ତୋର ଭିତରକେ ବୁଡ଼ି ହେଇଯିବି ରେ ଗାଡ଼ ଶୁଆ। ମା ଗୋ। ଯିବନ? ହଏ ଗୋ। ସତେ ଯିବନ? ହଏ ଗୋ। ସତେ ଯିବନ? ମା, ସତେ ଯିମି ନ ଗୋ ପିଲା। ଯେ ତମେ କାହିଁ ଯାଇଥିଲ? ମା, ମୁଇଁ ବାବାର ସେବା କରି ଯାଇଥିଲି ଗୋ। ବାବାର ସେବା କରି ଯାଇଥିଲ? ହଏ ଗୋ। ଫୁଲ ପ୍ରସାଦ ପାଇଲ? ମା, ମୂଲେ ମୂଲେ ନି ଦେଲେ ଗୋ ପିଲା। କିଛି ବି ନି ଦେଲେ? କିଛି କିଛି ନି ଦେଲେ ଗୋ। କାକଣା କୁକୁଡ଼ି ବି ନି ଦେଲେ? ମା, ମୂଲେ ମୂଲେ ନି ଦେଲେ ଗୋ ପିଲା। ମା, କିଛି ନି ଦେଇ। ଆଗ ତମକେ କେନ୍ତା ଗରମ ଲାଗୁଛେ? ମା, ନି କହନ ପିଲା। ଭଲ ଲାଗୁଛେ ନା? ଯେ ଗୁଟେ କଥା ବଲ। ମା, କାଁ ହେଇଛେ ପିଲା? ଯେ ଯିବାରଟା ଯିବ। ହଏ ଗୋ। ଯେ ତମେ ଫୁଲ ପ୍ରସାଦ ପାଇଲ? ମା, ଅଧେ ଦେଇଛନ୍ ପିଲା, ଅଧେ ନି ଗୋ। ଦେଲେ? ମା, ଅଧେ ଦେଇଛନ୍, ଅଧେ ନି, ଅଧା ଦେଇଛନ୍ ପିଲା। ଅଧା ଦେବେ କାରେ ବେଡ଼ି, ଦେଲେ ତ ସବୁ ଦେବେ। ନାଇଁ, ପହେଲା କେନ୍ତା ଯେ ତମର ନାଁ ଆର୍ ଗାଁ ଟିକେ କହ। ମା ରେ, ମୋର୍ ନାଁ ଗାଁ କାଣା ପେଲ? ଆରେ ନାଁ ଗାଁ ଜାନିଥିବି ବୋଲେ ମନ୍ଦିର ଥି ପାନ୍ ଢାଲୁଛେ। ମା, ତୁମେ ଇ ମନ୍ଦିରର କିଏ ଯେ ଗୋ ପିଲା? କାଁ ବୋଲ? ଇ ମନ୍ଦିରର କିଏ ଗୋ ତମେ? ଇ ମନ୍ଦିରର ପୂଜାରୀ। ମା, କାଁ କରସ? ହଁ। ମାମୁଁ, ସତେ? କହେବ। ମା, ଏନ୍ତା ନାଁ ଗାଁ କହେବାର୍ ଲାଗି ମତେ ପଢ଼ା ଲାଜ ଲାଗ୍ସି ଗୋ ପିଲା। କିଛି ନି ବୁତା। ନାଇଁ ଲାଜ, ଦାଦା ବୋଲ। ମାମୁଁ ଗୋ। ସତେ? ଯିନା ଗୋ ପିଲା। ତାହେଲେ ମୋର୍ ନାଁ ଗାଁ କହିଦେମି ବୋଲଛ? କେତେ ଘାଟି ଗୁଲି ମାରୁଛୁ ମତେ ହୋ, କେତେ ଘାଟି ଗୁଲି ମାରୁଛୁ ମତେ, ଏ ମା ଶୁନି ଜାନା କେ ମୋର। ଏ ମୁଇଁ କୋଢ଼ ମଲି ଗୋ ବାସେ କହଁର, ମୁଇଁ କୋଢ଼ ମଲି ମା ବାସେ କହଁର, ମୁଇଁ କୋଢ଼ ମଲି ଗୋ ବାସେ କହଁର, ମୁଇଁ କୋଢ଼ ମଲି ମା ବାସେ କହଁର। ଶୁନୁଛୁ କି ନାଇଁ ଶୁନି ପାରୁଛୁ, ଶୁନୁଛୁ କି ନାଇଁ ଶୁନି ପାରୁଛୁ, ଶୁନୁଛୁ କି ନାଇଁ ଶୁନି ପାରୁଛୁ, ଏ ମା ଶୁନି ଜାନା ତା ମୋର। ଇ ମୁଇଁ କୋଢ଼ ମଲି ଗୋ ବାସେ କହଁର, ମୁଇଁ କୋଢ଼ ମଲି ମା ବାସେ କହଁର, ମୁଇଁ କୋଢ଼ ମଲି ଗୋ ବାସେ କହଁର, ମୁଇଁ କୋଢ଼ ମଲି ମା ବାସେ କହଁର। ଏ ହଁ, ତେଲଗି ନାଥିନୁ। ହେ ଗୋ। ଏ ହଁ, ତେଲଗି ନାଥିନୁ। ହେ ଗୋ। ଇନୁ ଡାଲ ଆରମ୍ଭ ହେଲା ହୋଏ ଗୋ ନନି, କାନ ପାରି କରି ଶୁନ। ଏ ଶୁନୁଛେଁ, ଶୁନୁଛେଁ, ଶୁନୁଛେଁ। ଓହୋ, କାଁ ବୋଲୁଛେ? କାଁ ବୋଲବା? ମାର୍ଶାଲି କେ ଗୋଡ଼ ଗୋଡ଼ି ଯୋଉ ଧାନ ଖଲା କେ ଡାକ ଦଉ ମୋର ବଡ଼ ଶଲା କେ। ହେ ଗୋ, ହେ ଗୋ, ହେ ଗୋ। ଏ ମାର୍ଶାଲି କେ ଗୋଡ଼ ଗୋଡ଼ି ଯୋଉ ଧାନ ଖଲା କେ ଡାକ ଦଉ ମୋର ବଡ଼ ଶଲା କେ। ହେ ଗୋ। ଅମଲି ମୁଠିଆ ଜହକି ଆର୍ ଗଡ଼ ଗଡ଼ି ଗଲା ତହକି। ମକା ହେଲା। ଛିରେ ଛିକା ଛିଡ଼େଇ ପକା, ବରପାଲି କେ ଯିମା ଏକା। ସତେ? ପାତଲେ କୋଦଲି ଟୁଡ଼ରେ ପକା। ପକେଇ ଦେ, ପକେଇ ଦେ, ପକେଇ ଦେ। ପକା ତୁ ଟୁଡ଼େ? ମକା ହେଲା ଯେ। ତୋର ବାଗି ନନି ହେଲେ କଥା ହେତି ଘରେ। ଏ ଫାସୁଛେ, ଫାସୁଛେ। ଏ ଦଲାକ ଦଲାକ ଦଲ। ହାୟ ଗୋ। ହୋଇ ଗୋ ଦଲାକ ଦଲାକ ଦଲ। ୱାଓ। ପଇସା ଦେମି ଘଏତା ବଲ। ଏ ଫୁଲୁଛେ। ପୁଡ଼ଖରସି ମାରି ଦେଲେ କା ଫସ୍ କରସି। ଛି ରେ। ପୁଡ଼ଖରସି ମାରି ଦେଲେ କା ଫସ୍ କରସି। ହାୟ ଗୋ। ଟେଙ୍ଗନି ମାଛର କଣ୍ଟା। ମା କେନ୍ତା? ଇଆଡ଼େ ସିଆଡ଼େ କେତେ ହେସ ହୋଏ ଗୋ ନନି। ଇଟା ଆମର ବଲ୍ଲା ଗାଁ ଦେଖ ଫେର୍। ଇଟା ହଉଛେ ବଲ୍ଲା। ମା କାଁ କରସନ୍ ଗୋ? ନାହେଲେ। ସତେ? ଏ, ଇଆଡ଼େ ଦେଖ। କାଁ ବୋଲିଛେ? କାଁ ବୋଲବା? ସେମି ପତ୍ର ଲେମି। ହାୟ ଗୋ, ହାୟ ଗୋ, ହାୟ ଗୋ। ସେମି ପତ୍ର ଲେମି। ହାୟ ଗୋ। ତୋର ମା ବୁଆ କାଁ କରବେ ହୋଏ ଗୋ ନନି? ୱାଓ। ଇହାଦେ ମୋହନି ଲଗେଇ ନେମି ବୋଲି। ଚାଲ, ଚାଲ, ଚାଲ। ମୁହଁ ଖରା ହେବା ବୋଲବା। ସତେ? ମୁହଁ ଖରା ହେବା ବୋଲବା। ସତେ ଗୋ? ତୋର ମୁହଁ କଲା ପଡ଼ିଯିବା, ଜାମ କଲା ହେଇଯିବା। ଚାଲ, ଚାଲ, ଚାଲ। ବୁଡ଼ବୁଡ଼ି ହେ, ବୁଡ଼ବୁଡ଼ି ହେ, ବୁଡ଼ବୁଡ଼ି ହେ ରେ ଗାଡ଼ ଛୁଆ। କାଁ କରବୁ, ଖାଇଲା ପେଟେ ପଲେଇ ଆଇଲି। ମା ସତେ। ହେଲେ ଦେଖିଥିତୁ ତୋର। ମାମୁଁ ଗୋ। ଇ ଧନେଶ୍ୱର ବୋଲି ଗୁରୁ ଯେ ମୋହର, ଶିବତଲା ଅଟେ ଘର, ଶିବତଲା ଅଟେ ଘର। ମାମୁଁ ଗୋ, ସମଲେଶ୍ୱରୀ ଡଣ୍ଡର ମ୍ୟାନେଜର। ଆର୍ ଦ୍ୱିତୀୟ ଗୁରୁ ଯେ ରାଜୁ ବୋଲି କରି, ମାର୍ଧିଆପାଲି ନେ ଘର, ମାର୍ଧିଆପାଲି ନେ ଘର। ପିଲାରେ, ମାର୍ଧିଆପାଲି ନେ ଘର। ଜାତିରେ ସୁନାରୀ ଅଟଇ ଗୋ ମାମୁଁ, ଜାତିରେ ସୁନାରୀ ଅଟଇ ଗୋ ମାମୁଁ, ଜାତିରେ ସୁନାରୀ ଅଟଇ ଗୋ ମାମୁଁ, ଥାନା ଜିଲ୍ଲା ବଲାଙ୍ଗୀର। ଇ ମୁଇଁ କଢ଼ମଲି ମା ବାସେ କହଁର, ମୁଇଁ କଢ଼ମଲି ମା ବାସେ କହଁର, ମୁଇଁ କଢ଼ମଲି ମା ବାସେ କହଁର, ମୁଇଁ କଢ଼ମଲି ମା ବାସେ କହଁର। ଏ ହୋ! ନୂଆ ତେରା ନି କାଗର ପାନି ନାଗରି ହେସୁ କେତେ। ହେ ଗୋ! ନୂଆ ତେରା ନି କାଗର ପାନି ନାଗରି ହେସୁ କେତେ। ହେ ଗୋ! ନୂଆ ଘଇତା ପାଇଲୁ ବୋଲି ହଏ ଗୋ ନନି ପାସରି ଦେଲୁ ମତେ। ମା ନାଇଁ ପାସରିବା। ଏ ହେ, ପୁଲି ପତର ପାନି ଟଲମଳ ତହିଁରେ ରଖଲି ଖଇର। ମା କାଁ ହେଲା ଯେ? ଚିହ୍ନା କେ ଜନା ନେଇ ହଏ ଗୋ ନନି ମତେ ବୋଲୁଛୁ ଦିଅର। ମା ସତେ? ଇଆଡ଼େ ଦେଖ। ମା କାଁ ହେଲା? ଭଲ ପାଇଛେ ବୋଲି ବାହାନା ତୁଇ କଲୁ, ଗରିବ ପିଲା ବୋଲି ଲୋ ମତେ ଭୁଲି ଗଲୁ। ଭଲ ପାଇଛେ ବୋଲି ବାହାନା ତୁଇ କଲୁ, ଗରିବ ପିଲା ବୋଲି ଲୋ ମତେ ଭୁଲି ଗଲୁ। କେତେ ମନାଲି, କେତେ ବୁଝାଲି, କେତେ ମନାଲି ଲୋ, କେତେ ବୁଝାଲି, ହେଲେ ନି ବୁଝଲୁ। ହେଲେ ନି ବୁଝଲୁ, ନି ବୁଝଲୁ, ନି ବୁଝଲୁ ମୋର୍ କଥା। ମୋର୍ ଛାତି ନେ ଲାତ ମାରିଲୁ, ମୋର୍ ଛାତି ନେ ଲାତ ମାରିଲୁ, ମତେ ଭୁଲି ଗଲୁ ଲୋ ଗୀତା। ମୋର୍ ଛାତି ନେ ଲାତ ମାରିଲୁ, ମତେ ଭୁଲି ଗଲୁ ଲୋ ଗୀତା। ଓହୋ, ତାଲ ଗଛର ଛଏରା ନନି, ତାଲ ଗଛର ଛଏରା। ମା କାଁ ହେଲା ଯେ? ଢଲି ଯାଉଛେ ରସ ମଠିଆ ବନେଇ କରି ଦେଇଥା ଅଏରା। ସତେ? ଅଷାଢ଼ ମାସର ଲିମ୍ ଫୁଲ। ହାୟ ଗୋ, ହାୟ ଗୋ। ଅଷାଢ଼ ମାସର ଲିମ୍ ଫୁଲ। ହାୟ ଗୋ। ତା ଲାଗି ଯୋଉ ବିଲକୁଲ। ମା ସତେ। ମାମୁଁ ଗୋ, ଇଟା ତମର ଗୁରୁ ମାନଙ୍କରଟା ପଲେଇ ଗଲା ଗୋ ପିଲା। ହଁ, ହଁ, ହଁ। ମା, ତାପରେ କାହାରଟା ଆସଲା ବୋଲଛେ। ଇହାଦେ ତାପରେ ଆସିଗଲା ନିଜରଟା। ମା, ନିଜରଟା ଆସଲା। ହଁ, ହଁ। ଯେ ନିଜରଟା ନି କହିଲେ କାଁ ହେବା ଯେ ପିଲା? ଆରେ ସବୁ ପଛେ ଲୁକାବ, ଜାତି କୁଲ ଗୋତ୍ର ନି ଲୁକାବ। ମା, କାଁ ହେସି ଜାତି କୁଲ ଗୋତ୍ର ଲୁକାଲେ? ବୋଲଛନ୍। ମା, ତମେ ପରେ ଘେ ଲୁକେଇଥିଲ ଯେ ତମକେ ହେଇଥିଲା? ନାଇଁ, ନାଇଁ, ନାଇଁ। ମା, ହେନ୍ତା ବୋଲୁଥିଲି ଯେ। କେଭେ ବି ନାଇଁ। ସତେ? ହଁ। ମାମୁଁ ଗୋ, ତାହେଲେ ମୋର୍ ନାଁ ଗା କହିଦେମି ବୋଲଛ। କହିଦେ। ଇ ରୋଶନ ସାହୁ ବୋଲି ନାଁଟା ମୋହର, ଫଟକରା ଅଟେ ଘର। କଲ ବାହାଲ। ଆର୍ ଜାତିରେ ମୁଇଁ ତେଲି ଅଟଇ ଗୋ ମାମୁଁ, ଜିଲ୍ଲା ଅଟେ ବଲାଙ୍ଗୀର। ପଞ୍ଚାୟତ ଚିକଲ ବାହାଲ ମାମୁଁ ଗୋ, ଫଟକରା ଅଟେ ମୋର୍ ଘର। ହେଉଥିଲେ ମତେ ହେଉଥିବାନ, ହେଉଥିଲେ ମତେ ହେଉଥିବାନ, ହେଉଥିଲେ ମତେ ହେଉଥିବାନ, 16 ଯାଇ 17। ଇ ବାଇଗନ ଢେଟି ମା ମୂଲା ପତର, ବାଇଗନ ଢେଟି ଗୋ ମୂଲା ପତର, ବାଇଗନ ଢେଟି ମା ମୂଲା ପତର, ବାଇଗନ ଢେଟି ଗୋ ମୂଲା ପତର। ମାମୁଁ ଗୋ, ପିଲାରେ ତାହେଲେ ମୋର୍ ନାଁ ଗାଁ ହେଲା କେଁ ଗୋ? ହଇ ଗୋ। ମା ଫେର୍ କେନ୍ଟା ରହିଗଲା ବୋଲଛ? ମା, ଅରିଜିନାଲଟା ବେଲେ କେନ୍ଟା ପିଲା? ଏଇ ଯେ ଯେନ୍ ଆଇଛ। ମା, ବେଲେ ଶାଢ଼ୀ ସାୟା ବ୍ଲାଉଜର କଥା। ଆମର ବଲଲାକେ ଯେନ୍ ଆଇଛ, ହେନା କହେବ। ସତେ? ହଁ, ହଁ। ବେଲେ ଶାଢ଼ୀ ସାୟା ବ୍ଲାଉଜର କଥା ପଚରଉଛ ପିଲା? ହଏ, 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 ହଏ। ତାହେଲେ ଇଟା କହିଦେଲେ ଯାକରି ହେବା ଗୋ। ମାମୁଁ, ବେଲେ ତମର ସାନଟାକେ ଘାଇ ଧର ଗୋ ପିଲା। ଠିକ୍ ଅଛି, ଠିକ୍ ଅଛି। ମା, ହେ ବଡ଼ଟା ଥି ନି ହୁଏ ନା ଗୋ। ମାମୁଁ ଗୋ। ନି ହୁଏ ଗୋ। ବୁଝାଇ କହୁଛେଁ ଧୀରେ ଶୁଣ ଗୋ। ଇ ଚାରି ଯୁଗେ ଚାରି ମୋହରି ନାମ, ଚାରି ଯୁଗେ ଚାରି ମା ମୋହରି ନାମ। ହଏ ଗୋ, ମାମୁଁ ଗୋ। ଶ୍ରୀ ସତ୍ୟ ଯୁଗରେ କୁନ୍ତଲା ମୋ ନାମ, ଧୀରେ ଶୁଣ ସୁଜ୍ଞଜନ, ଧୀରେ ଶୁଣ ସୁଜ୍ଞଜନ। ଆରେ ବରୁଣ ମୋ ପିତା, ଗଙ୍ଗା ଦେବୀ ମାତା, ଲକ୍ଷ୍ମୀ ମୋ ଭଉଣୀ ଜାଣ, ଲକ୍ଷ୍ମୀ ମୋ ଭଉଣୀ ଜାଣ। ଲେଖା ଅଛି ସେ ପଦ୍ମ ପୁରାଣ ଗୋ। ଚାରି ଯୁଗେ ଚାରି ମୋହରି ନାମ, ଚାରି ଯୁଗେ ଚାରି ମା ମୋହରି ନାମ। ମାମୁଁ ଗୋ, ମା, ହେ ତୋର ସାନଟା ନୁ ବଡ଼ଟା ଏନ ଅଛେ ଗୋ ପିଲା। ମା, ତୋର ବଡ଼ଟାକେ ଧର ହେବା ଗୋ। ଫେର୍ ବଡ଼ତି। ହଇ ଗୋ, ହେତି ମନକେ ନି ଗଲା ଗୋ ପିଲା। କୁଚି କୁଚି ଲାଗଲା। ମା, କୁତ କୁତଉଛେ ଗୋ। ମାମୁଁ, ଏ ଶୁନ ମାମୁଁ ଗୋ ମୋର। ଏ ପିଲା ଶୁନ ମାମୁଁ ଗୋ ମୋର, ଗୋ ମୋର, ଗୋ ମୋର। ଇ ତ୍ରେତୟାରେ ତ୍ରିଜଟା ନାମ ମୋହର, ତ୍ରେତୟାରେ ତ୍ରିଜଟା ନାମ ମୋହର, ମୋ ଘର ଲଙ୍କା ନଗର, ଢୁଲିଆ ମୋର ଘର ଲଙ୍କା ନଗର। ଇ ଶୁନ ମାମୁଁ ଗୋ ମୋର, ପିଲା ଶୁନ ମାମୁଁ ଗୋ ମୋର, ଗୋ ମୋର, ଗୋ ମୋର। ତ୍ରେତୟାରେ ତ୍ରିଜଟା ନାମ ମୋହର, ତ୍ରେତୟାରେ ତ୍ରିଜଟା ନାମ ମୋହର, ମୋ ଘର ଲଙ୍କା ନଗର, ଢୁଲିଆ ମୋର ଘର ଲଙ୍କା ନଗର। ତ୍ରେତୟାରେ ତ୍ରିଜଟା ନାମ ମୋହର, ତ୍ରେତୟାରେ ତ୍ରିଜଟା ନାମ ମୋହର, ମୋ ଘର ଲଙ୍କା ନଗର, ଢୁଲିଆ ମୋର ଘର ଲଙ୍କା ନଗର। ପିତା ବିଭୀଷଣ, ମାତା ମୋର ସରମା, ସୀତା ଯୋଗୀ ଥିଲି ପୁଣ, ଗୋ ମାମୁଁ ମୋର ସାଙ୍ଗେ ଥିଲେ ଦଶାନନ। ପିତା ବିଭୀଷଣ, ମାତା ମୋର ସରମା, ସୀତା ଯୋଗୀ ଥିଲି ପୁଣ, ଗୋ ମାମୁଁ ମୋର ସାଙ୍ଗେ ଥିଲେ ଦଶାନନ। ଆର୍ ସୀତା ସେବା କରି କରି ଦିନ ଗଲା ମୋର ଗୋ, ଘର ଲଙ୍କା ନଗର, ଢୁଲିଆ ମୋର ଘର ଲଙ୍କା ନଗର। ଶୁଣ ମାମୁଁ ଗୋ ମୋର, ପିଲା ଶୁଣ ମାମୁଁ ଗୋ ମୋର, ଗୋ ମୋର, ଗୋ ମୋର। ତ୍ରେତୟାରେ ତ୍ରିଜଟା ନାମ ମୋହର, ତ୍ରେତୟାରେ ତ୍ରିଜଟା ନାମ ମୋହର, ମୋ ଘର ଲଙ୍କା ନଗର, ଢୁଲିଆ ମୋର ଘର ଲଙ୍କା ନଗର। ଇ ଦ୍ୱାପର ଯୁଗରେ ବଜ୍ରସେନା ପିତା, ଜଟିଲା ମାତା ମୋହର, ଜଟିଲା ମାତା ମୋହର। ରାଧିକା ଭାଉଜ, ଚନ୍ଦ୍ରସେନା ଦାଦା, କୁଟିଲା ନାମ ମୋହର, କୁଟିଲା ନାମ ମୋହର। ମହାଭାରତରେ ଏ ପ୍ରମାଣ ଗୋ। ଚାରି ଯୁଗେ ଚାରି ମୋହରି ନାମ, ଚାରି ଯୁଗେ ଚାରି ମା ମୋହରି ନାମ। ମାମୁଁ ଗୋ, ମା, ଇଟା ସତ୍ୟ, ତ୍ରେତୟା, ଦ୍ୱାପର ପଲେଇଗଲା ପିଲା। ତାପରେ କେନ୍ଟା ଆସ୍ଲା ବୋଲଛେ। ୟାର କଲି ଯୁଗ କଥା ଶୁଣ ସୁଜ୍ଞଜନ, ମନ ଚିତ୍ତ କରି ସ୍ଥିର, ମନ ଚିତ୍ତ କରି ସ୍ଥିର। ଶ୍ରୀ ଜଗନ୍ନାଥଙ୍କ ନୀଳାଚଳ ଧାମେ ହେଲି ପାଷାଣ ପଥର, ହେଲି ପାଷାଣ ପଥର। ଗୀତେ ଅତୁଲ୍ୟ କରେ ରଚନ ଗୋ, ଚାରି ଯୁଗେ ଚାରି ମୋହରି ନାମ, ଚାରି ଯୁଗେ ଚାରି ମା ମୋହରି ନାମ। ମାମୁଁ ଗୋ, ତାହେଲେ ମୋର୍ ନାଁ ଗାଁ ହେଲା କାଏଁ ଗୋ ପିଲା? ମା, ଇହାଦେ ହେଲା ବେଲେ ମତେ ନେଇ ଛାଡ଼ ନ ଗୋ। ହଇ ଗୋ। ମା, ସମୟ କାହାକୁ ଅପେକ୍ଷା କରେ ନାଇଁ ପିଲା। ମା, କେନ୍ତା କରି ଯିମି? ମା, ଇଥରଟା ବୋଲଛ। ମା, ଇଥର ଲାଷ୍ଟ ଲାଷ୍ଟକେ ଆଚାର କନି ଯେ ପିଲା କମ୍ ନ କରିଛି ଗୋ। ମା, ଯେ କେନ୍ ଆଚାର ନେବ ଗୋ ପିଲା? ଯେ କେନ୍ ଆଚାର ନେବ? ମା, କେନ୍ଟା ନେବ ପିଲା? ମା, କେନ୍ତା ହେଲା ଯେ ଗୋ? ସତେ? ତାହେଲେ ଟିକେ ହେଲେ ଦିଅ ବୋଲଛ। ମାମୁଁ ଗୋ, ତାହେଲେ ନେବ ପିଲା? ସତେ ନେବ? ଇ ମୋର୍ ଚେହେରା ନେ ଅଛେ ଗୋ ଯାଦୁ। ୟାର ଛନେ ଦେଖିଦେଲେ ମତେ ମା ଭୁଲି ନାଇଁ ପାରୁ। ମାମୁଁ ଗୋ, ଇ ମୋର୍ ଚେହେରା ନେ ଅଛେ ଗୋ ଯାଦୁ, ଛନେ ଦେଖିଦେଲେ ମତେ ମା ଭୁଲି ନାଇଁ ପାରୁ। ଇ ଦେଉଛେଁ ଇସାରା, ଏ ମୋର୍ ବାଉରା, ଇ ଦେଉଛେଁ ଇସାରା, ଏ ମୋର୍ ବାଉରା, ଆର୍ ଝୁରି ହେଉଥିବୁ ଦେଖି ମୋର୍ ଚେହେରା, ଇ ତୋର୍ ଦିଲ୍ ଭିତରେ ରହିଯିମି ଜାନୁଥିବୁ। ଇ ମୋର୍ ଚେହେରା ନେ ଅଛେ ଗୋ ଯାଦୁ, ଛନେ ଦେଖିଦେଲେ ମତେ ମା ଭୁଲି ନାଇଁ ପାରୁ। ଇ ମୋର୍ ଚେହେରା ନେ ଅଛେ ଗୋ ଯାଦୁ, ଛନେ ଦେଖିଦେଲେ ମତେ ମା ଭୁଲି ନାଇଁ ପାରୁ। ଇ ବାଟେ ଆଇଲେ ଗଲେ ମୁଇଁ ମତେ ଜୁଗିଥିସନ୍ କେତେ ପିଲା। କହୁଥିସନ୍ ହେଲୋ ବେବି, ଆମେ ହେଇଗନୁ ନ ବାଉରା। ଇ ବାଟେ ଆଇଲେ ଗଲେ ମୁଇଁ ମତେ ଜୁଗିଥିସନ୍ କେତେ ପିଲା। କହୁଥିସନ୍ ହେଲୋ ବେବି, ଆମେ ହେଇଗନୁ ନ ବାଉରା। ଦେଉଛେଁ ଇସାରା, ଏ ମୋର୍ ବାଉରା, ଆର୍ ଝୁରି ହେଉଥିବୁ ଦେଖି ମୋର୍ ଚେହେରା। ଇ ଦେଉଛେଁ ଇସାରା, ଏ ମୋର୍ ବାଉରା, ଆର୍ ଝୁରି ହେଉଥିବୁ ଦେଖି ମୋର୍ ଚେହେରା। ଇ ତୋର୍ ଦିଲ୍ ଭିତରେ ରହିଯିମି ଜାନୁଥିବୁ। ଇ ମୋର୍ ଚେହେରା ନେ ଅଛେ ଗୋ ଯାଦୁ, ଛନେ ଦେଖିଦେଲେ ମତେ ମା ଭୁଲି ନାଇଁ ପାରୁ। ଇ ମୋର୍ ଚେହେରା ନେ ଅଛେ ଗୋ ଯାଦୁ, ଛନେ ଦେଖିଦେଲେ ମତେ ମା ଭୁଲି ନାଇଁ ପାରୁ। ଆସିକରି ବାଣୀକଲାରେ ମୁଗ୍ଧ ହେଇ ଗୋ ପିଲା। କିଛି କିଛି ଟଙ୍କା ଦେଇଛନ୍ ଗୋ। ସେ ମା ମାହେଶ୍ୱରୀ ମାଣିକେଶ୍ୱରୀ ଘଣ୍ଟ ଗୁଟେ ରଖିଥାନ୍ତୁ ବୋଲାନ୍ ଦେଖବାର। ହରି ବୋଲ। ତାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତି ହୋ ବୋଲାନ୍ ଦେଖବାର। ଆଉ ଥରେ ଗୋ ମାମୁଁ, ମା ଇହାଦେ ନେଇ ଛାଡ଼ବନ ପିଲା। ସତେ ଗୋ। ଭଲ୍ ଯଦି ପାଇଛୁ ଏ ମତେ ଭଲ୍ ପାଉଥିବୁ, ମୋର୍ କସମ ଖାଇଛୁ ଏ ସୁନା ଧୋକା ନାଇଁ ଦେବୁ ରେ। ଇ ମୋହରା, ଇ ମୋହରା ରେ, ଖାଇଦେମି ହେତକେ ଜାନୁଥିବୁ। ଶାବାସ୍! ଭଲ୍ ଯଦି ପାଇଛୁ ଏ ମତେ ଭଲ୍ ପାଉଥିବୁ, ମୋର୍ କସମ ଖାଇଛୁ ଏ ସୁନା ଧୋକା ନାଇଁ ଦେବୁ ରେ। ମହରା, ମହରା ରେ, ଖାଇଦେମି ହେତକେ ଜାନୁଥିବୁ। ମହରା, ମହରା ରେ, ଖାଇଦେମି ହେତକେ ଜାନୁଥିବୁ। ଇ ଦୁଇ ଦିନିଆ ପ୍ରୀତି କରି ହାତ୍ ଛାଡ଼ି ନାଇଁ ଦେବୁ, ମୋର୍ ସପନ୍ ଥି ଜୀବନ୍ ଥି ଅଛୁ ରେ ରହିଥିବୁ। ମହରା, ମହରା ରେ, ଖାଇଦେମି ହେତକେ ଜାନୁଥିବୁ। ମହରା, ମହରା ରେ, ଖାଇଦେଲେ ଗେନ୍ଧା ଖାଇଯିବୁ।